ଜୁହାର, ମୁଇଁ ରିନି, ଆପଣ ସମସ୍ତଙ୍କୁ ମୋର୍ ଚ୍ୟାନେଲ୍ ରିନିସ୍ ୱାର୍ଲଡରେ ସ୍ୱାଗତ ଜଣାଉଛେଁ। ଆଶା କରୁଛେଁ ଆପଣମାନେ ବହୁତ ଭଲ ଭାବେ ଥିବେ। ତ ସ୍କ୍ରିନ୍ରେ ଦେଖିକରି ଆପଣ ଜାଣିପାରୁଥିବେ, ଆଜି ଗୋଟେ ଆମେ ଶାଗ୍ ପ୍ରିପେୟାର କର୍ମା, ଯେନ୍ଟା କି ଏ ମୂଲା ଶାଗ୍। ତ ମୁଇଁ ଇନୁ 250 ଗ୍ରାମ ଖଣ୍ଡେ ଶାଗ୍ ନେଇଛେଁ, ତାକେ ଆମେ ବାଛିଦେମା ଭଲ ଭାବେ ଆଉ ତାକେ ୱାଶ୍ କରବାର୍ ଲାଗି ଛାଡ଼ିଦେମା। ତ ମୂଲା ଶାଗ୍ ଗୁଟେ ଏନ୍ତା ଶାଗ୍ ଏ, ଯେନ୍ଟା କି ପଶ୍ଚିମ ଓଡ଼ିଶାରେ ଖାଲି ନାଇଁ, ପୁରା ଓଡ଼ିଶାରେ ବହୁତ ସାରା ଭଲ ପାଇବା ଦିଆଯାଏସି ତାହାକେ। କିନ୍ତୁ ପଶ୍ଚିମ ଓଡ଼ିଶାରେ ବହୁତ ସାରା ଭେରାଇଟିର ଶାଗ୍ ଏଟାକେ ବନାଯାଏସି। ସେଥିର୍ ଭିତରୁ ଗୁଟେ ଆଜି ମୁଇଁ ଆପଣମାନଙ୍କୁ ରାନ୍ଧି କରି ଦେଖାମି। ଆଉ ଟ୍ରଷ୍ଟ ମି, ବହୁତ ହି ଟେଷ୍ଟ ଆସ୍ବା ଇତାର୍। ଟେଷ୍ଟିରେ ମାନେ କିଛି କମ୍ପ୍ରୋମାଇଜ କରବାର୍ କେ ନାଇଁ ପଡ଼େ। ତ ଭିଡ଼ିଓଟା ଷ୍ଟାର୍ଟ କର୍ମା। ତ ମୁଇଁ ଇନ ମସଲା ଗୁଟେ ପ୍ରିପେୟାର କରି ନେଇଛେଁ, କିଛି ଧନିଆ ପତର, ଟିକେ ବାଦାମ, 8-10 କୁଲା ଲେସୁନ୍, ଗୁଟେ କଞ୍ଚା ମିର୍ଚା ଆଉ ଟିକେ ଅଦା। ତାକେ ଆମେ ଟିକେ ପାଣି ଦେଇକରି ଗ୍ରାଇଣ୍ଡ କରିଦେମା। ଗ୍ରାଇଣ୍ଡ କରି ସାରିଲା ପରେ କିଛି ଏନ୍ତା ଦିସ୍ବା, ତାକି ଧନିଆ ପତର ଆଡ଼୍ ହେଇଛେ। ଏବେ ଗୁଟେ କଢ଼େଇରେ ତେଲ୍ ଟିକେ ଗରମ କରି କରି ମାଖନ୍ ଆଡ଼୍ କର୍ମା। ମାଖନ୍ଟା ଇତାର୍ ଷ୍ଟାର ଇନଗ୍ରେଡିଏଣ୍ଟ ଏ। ଆଉ ଗୁଟେ ଇନଗ୍ରେଡିଏଣ୍ଟ କାଣା ଆଡ଼୍ କର୍ମା ଆମେ, କିଛି ସେକେଣ୍ଡସ୍ ଆଗାଡ଼େ ଅଛେ, ଜରୁର ଦେଖବେ। ତ ମାଖନ୍ଟା ରେଡ଼ି ହେଇ ସାରବା ଆଗରୁ ଆମେ ଆଡ଼୍ କରିଦେମା ଏଥିରେ ବାଇଗନ୍। ବିନା ମାଖନ୍ ଆଉ ବାଇଗନ୍ରେ ଏ ଡିଶ୍ଟା ଇନକମ୍ପ୍ଲିଟ୍ ଏ। ତ ତାକେ ଟିକେ ଭାଜିଦେମା। 70% କୁକ୍ ହେଇ ସାରିଲା ପରେ ତାକେ ଆମେ କାଢ଼ିଦେମା, ସାଇଡ଼୍ରେ ଗୁଟେ ପ୍ଲେଟ୍ରେ କାଢ଼ିଦେମା। ଏବେ ଆମେ ସେଥିରେ ଆଉ ଟିକେ ତେଲ୍ ଗରମ କରି କରି ରଖମା। ତେଲ୍ ଗରମ ହେଇ ସାରିଲା ପରେ ଆମେ ଆଡ଼୍ କର୍ମା ସୁରସୋ। ସୁରସୋଟା ଚଟକି ଗଲା ପରେ ଆମେ ଆଡ଼୍ କର୍ମା ଗୁଟେ କଞ୍ଚା ମିର୍ଚା, ମାନେ ଚାର୍ ଭାଗ କରି ଭାଙ୍ଗି ଦେଇଛେଁ ଆଉ ଆଡ଼୍ କରିଛେଁ। ତ ଏବେ ଆଡ଼୍ କର୍ମା ଆମେ ମସଲା, ଯେନ୍ଟା କି ଆମେ ପ୍ରିପେୟାର କରି କରି ଆଗରୁ ରଖିଥିଲା। ମସଲାକେ ବହୁତ ଭଲ ଭାବେ କଷବାର୍ କେ ପଡ଼ବା, ବିକଜ୍ ଆମେ ଏଥିରେ କଞ୍ଚା ବାଦାମ ଆଡ଼୍ କରିଛୁଁ, ତ କଞ୍ଚା କଞ୍ଚା ଟେଷ୍ଟ ଲାଗ୍ବା। ଆଡ଼୍ କର୍ମା ଗୁଟେ ଟମାଟର। ଟମାଟରକେ ଗଲାବାର୍ ଲାଗି ଆମେ ଇନ ଆଡ଼୍ କର୍ମା କିଛି ସଲ୍ଟ। ସଲ୍ଟ ଆଡ଼୍ କରି ସାରିଲା ପରେ ଟମାଟରଟା ସିଝବାରେ ହେଲ୍ପ ହେବା। ତ ଇନ ଆଡ଼୍ କର୍ମା କିଛି ସଲ୍ଟ। ଆପଣ ସ୍କ୍ରିନ୍ରେ ଦେଖିକରି ଜାନିପାରୁଥିବେ ମସଲାଟା ରେଡ଼ି ହେଇ ସାରିଲାନ। ତ ମସଲାଟା ରେଡ଼ି ହେଇ ସାରିଲେ କିଛି ଏନ୍ତା ଦିସ୍ସି। ସାଇଡ଼୍ରୁ ଛାଡ଼ବା ବେଲେ ଜାନବେ କି ମସଲା ରେଡ଼ି ହେଇଛେ। ଆଡ଼୍ କର୍ମା ଭଜା ହେଇଥିବାର ମାଖନ୍ ଆଉ ବାଇଗନ୍। ଏଇଟାକେ ମିଶେଇକରି 50-60 ସେକେଣ୍ଡ ଆମେ ଟିକେ ଭାଜିଦେମା, ତାକି କମ୍ବାଇନ୍ ହେଇଯିବା। ଏବେ ଆଡ଼୍ କର୍ମା ଶାଗ୍। ରଫଲି କାଟିକି ରଖିଛେଁ, ବେଶୀ ଛୋଟ୍ କରବାର୍ କିଛି ଆବଶ୍ୟକତା ନାଇଁନ, ତାକି ଶାଗ୍ ପାଣି ରିଲିଜ୍ ହେଇ ସାରିଲା, ସିଝିଗଲା ପରେ ଅଲରେଡ଼ି ସେଟା ଅଟୋମେଟିକାଲି ଡିକ୍ରିଜ୍ ହେଇଯିବା ତାର୍ ସାଇଜରେ ବି। କିଛି ଜଣା ନାଇଁ ପଡ଼େ ଶାଗଟା କେତେ ବଡ଼ କଟା ହେଇଛେ, କେତେ ଛୋଟ୍ କଟା ହେଇଛେ। ତ ପାଣି ଏବେ ରିଲିଜ୍ କରବାଟା ଷ୍ଟାର୍ଟ କରିଦେଲାନ, ଆପଣ ଦେଖିପାରୁଥିବେ। ତଥାପି ଯେହେତୁ ମୂଲା ଶାଗଟା ବହୁତ ଗରିଷ୍ଠ ଏ, ତାକେ ସିଝାବାର୍ ଲାଗି ହେଲେ ଟିକେ ପାଣି ଆଡ଼୍ କରମି ମୁଇଁ। ତାକେ ଢାପି କରି ଟିକେ ଭାଜିଦେମା। ପାଣି ସବୁ ଶୁଖିଯିବା ତକ୍ ଆମେ ଟିକେ ୱେଟ୍ କର୍ମା। ମିଡ଼ିୟମ୍ ଟୁ ଲୋ ଫ୍ଲେମ୍ କରିଦେମା, ଶାଗଟା ଟିକେ ସିଝବା ଯେନ୍ତା। ଅଲମୋଷ୍ଟ ହେଇସାରିଲାନ, ରେଡ଼ି ହେଇଗଲା ଆମର୍ ମାଖନ୍ ଶାଗ୍। Time to serve. ତ ଏ ରେସିପିକେ ଥରେ ଟ୍ରାଏ ନିଶ୍ଚିତ କରବେ, ବହୁତ ହି ଜ୍ୟାଦା ଟେଷ୍ଟି, ବହୁତ ହି ଜ୍ୟାଦା ୟମ୍ମି ଲାଗ୍ସି। ପଶ୍ଚିମ ଓଡ଼ିଶାର ଆନ୍ ବାନ୍ ଶାନ୍ ଏ, ତ ଥରେ ଟ୍ରାଏ କରବାଟା ବିଲକୁଲ ବି ନାଇଁ ଭୁଲବେ। ବହୁତ ହି ଜ୍ୟାଦା ଟେଷ୍ଟି ବନିଥିଲା। ଭିଡ଼ିଓ ଯଦି ଭଲ ଲାଗିଥିବା, ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବେ। ଜୟ ମା ସମଲେଇ, ରାଧେ ରାଧେ।